ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଦୀପ୍ତି। ମୋର୍ କଥା ଯଦି ତମକେ ସବକେ ଖରାପ ଲାଗିଥିବା ବୋଲେ ଆଗରୁ ମୁଇଁ କ୍ଷମା ମାଗି ଦଉଛେ, ଯଦି ଖରାପ ଲାଗବା ବୋଲେ। ଆର୍ କିନି ମୁଇଁ କୌଣସି ଖରାପ ଇଣ୍ଟେନସନ୍‌ରୁ ଭିଡ଼ିଓ ନାଇଁ ବନେଇବାର୍ ନ। ମୁଇଁ ଗୋଟେ ବହୁତ ଛୋଟିଆ ଗାଁନୁ ଆସିଛେ, ଲେକିନ୍ ମୋର୍ ଲାଇଫ୍‌ନେ ମୋର୍ ସ୍ୱପ୍ନ ସେ ଜ୍ୟାଦା ଇମ୍ପୋର୍ଟାଣ୍ଟ, ମୋର୍ ଖୁସି ସେ ଜ୍ୟାଦା ଇମ୍ପୋର୍ଟାଣ୍ଟ ମୁଇଁ କୌଣସି ଜିନିଷ୍ ନେ ନାଇଁ ଦିଏ। ମୁଇଁ ଲାଇଫ୍‌ନେ ଖୁସି ନେ ଜିଇବାକେ ଚାହେଁସି, ମୋର୍ ସ୍ୱପ୍ନକେ ପୂରା କରବାକେ ଚାହେଁସି। ହେଥିର୍ ଲାଗି ମୁଇଁ ଆକ୍ଟିଂ ଲାଇନ୍ ଯେହେତୁ ମତେ ପସନ୍ଦ ଥିଲା, ଆକ୍ଟିଂ ଲାଇନ୍‌କେ ଆସ୍ଲି। ଲେକିନ୍ ଆକ୍ଟିଂ ଲାଇନ୍‌ରେ ମୋର୍ ଭାଷାକେ ନେଇକରି କି ନାଇଁ ବହୁତ ପ୍ରୋବ୍ଲେମ୍ ହେସି ମତେ। ମୋର୍ ଭାଷାକେ ନେଇକରି ମୁଇଁ ଯେନ୍ ଆକ୍ଟିଂ ବି କରିଥିସି, ସେଟା ବି ରିଲିଜ୍ ନାଇଁ ହେଇପାରେ। କାଏଁ ଯେ ଏତେ ମୋର୍ ଭାଷା ବୋଲେ ସମ୍ବଲପୁରୀ ଭାଷାକେ, ଆମର୍ ଲାଙ୍ଗୁଏଜ୍‌କେ ଏତେ ଲୋକ୍ ଘୃଣା କରସନ୍ କି କାଣା? ଓଡ଼ିଆ ଏକା ସବୁ ଜାଗାନେ ଜରୁରତ୍ କି କାଣା, ମୁଇଁ ନାଇଁ ଜାନି। ଯଦି ଏତ୍କି ସବୁ ରୁଲ୍ ଯଦି ଆଗନୁ ଜାନିଥିତି ବୋଲେ ମୁଇଁ ଆକ୍ଟିଂ ଲାଇନ୍‌କେ ଟୋଟାଲ୍ ନାଇଁ ପାଦ୍ ଦେଇଥିତି।